ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ କବିତା ଆପଣମାନଙ୍କୁ ଆମ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଉ ଆପଣମାନେ ସମସ୍ତେ କହୁନ୍, କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣ ସମସ୍ତେ ବହୁତ ଭଲରେ ଥିବେ। ଆଉ ଆପଣମାନଙ୍କର ଉପରେ ସବୁବେଲେ ମା ସମଲେଇଙ୍କ କୃପା ଦୃଷ୍ଟି ପଡ଼ିଥାଉ। ଆପଣମାନେ ସବୁବେଲେ ଖୁସ୍ ରହୁନ୍, ସୁସ୍ଥ ରହୁନ୍ ଆଉ ସୁରକ୍ଷିତ ରହୁନ୍, ଇଟା ମୁଇଁ ସବୁବେଲେ ଆଶା କରସି। ଆଉ ସବୁବେଲେ ଭଲସେ ଥାଉନ୍। ତ ଆମେମାନେ ବି ଭଲସେ ଅଛୁ। ଆଉ ଆଜି ମଙ୍ଗଳବାର, ଆଉ ଟାଇମ୍ ହେଇଗଲାନ ଏଟା 9 ବାଜିଲାନ। ମୁଇଁ ପ୍ରିନ୍ସିକେ ସ୍କୁଲ ପଠେଇ ସାରିଲିନ। ମୋର୍ ମାନେ ସକାଳର ଯାହା ବି ରୁଟିନ୍ ଥିଲା ନିକେ ସବୁ ମୁଇଁ ଖତମ୍ କରି ସାରିଲିନ। ଆଉ ଇହାଦେ ଏଟା ମୁଡ଼୍ କାନ୍ ଛଡ଼ିକି ମୁଇଁ ଦେଖୁନ୍ ଆଜି ଗାଢ଼ି ଗୁଡ଼ା ଦେଇଛେଁ ଏଇଟା। ଆର୍ ମୁଡ଼୍ ମୁଡ଼ା ଟିକେ ଛଡ଼େଇ ଦେଇଛେଁ। ଆର୍ ତାପରେ ନିକେ ଇଟା ମୁଇଁ ଆପଣମାନଙ୍କର ସାଙ୍ଗେ ଭେଟ୍ ପଡୁଛେଁ। ମୁଇଁ ଟିଫିନ୍ ପାତି କିଛି ବି ନାଇଁ କରାନ। ଆର୍ ଆଜି ମୋର୍ ଉପାସ୍ ବି, ଆରୁ ଉପାସ୍ ଆଜି ମୁଇଁ ଇଟା ଦଶହରା ମାସର ଚାରିଟା ମଙ୍ଗଳବାର କରସିଁ ବେଲେ ନିକେ ଆଜି ଫାଷ୍ଟ ମଙ୍ଗଳବାର ବି। ଆର୍ ତାପରେ ନିକେ ଇଟା ପିତୃପକ୍ଷ ଚାଲିଛେ, ମାନେ ଆପଣମାନେ ସମସ୍ତେ ଜାନିଥିବେ, ଦଶହରା ମାସର ଯେନ୍ 15 ଦିନ ଫାଷ୍ଟରୁ ଅମାବାସ୍ୟା ତକ୍ ଯେନ୍ ମହାଳୟା ହେସି, ହେତ୍କି ଦିନ ତକ୍ ଯେନ୍ ପିତୃପକ୍ଷ ନି ଚଲସି କେଁ, ମାନେ ଆମର୍ ପିତୃପିତାମାନଙ୍କୁ ଯେନ୍ ଆମେ ଚାଉଲ୍ ଚୁଲା ବାହ୍ମନ୍କେ ଆମେ ମାନେ ଦାନ୍ ଦୁନି କରସୁଁ, ସେ ପକ୍ଷ ଚଲିଛେ। ଆର୍ ଇଟା ଗୁଟେ ଏନ୍ତା ପକ୍ଷ ଯେ ନିକେ ମାନବାଟା ବହୁତ ଭଲ୍ ଏ। ଆର୍ ଇ ପକ୍ଷରେ କାଣା କାଣା କରାଯାଏସି, କାଁ କାଁ ନିୟମ କାନୁନ୍ ଅଛେ ନିକେ, ଆପଣମାନେ ଯଦି ଜାନିଥିବେ ତ ଭଲ୍ କଥା, ନି ଜାନି ବେଲେ ବି ନିକେ ମୁଇଁ ଆଜି ଇ ସବୁ ବାବଦରେ ଟିକେ ସେୟାର କରମି ଆପଣଙ୍କର ସାଙ୍ଗେ ବୋଲି ଭାବୁଥିଲି। ଆର୍ ସେଟା ଆଜି ଆପଣଙ୍କର ସାଙ୍ଗେ ଟିକେ ସେୟାର କରମି। ଆର୍ ମୋର୍ ବାକି କିଛି ରୁଟିନ୍ ମୁଇଁ ଆଜି ନି ଦେଖେଁ। ତ ଇଥି ବହୁତ ମାନେ ଇ ପିତୃପକ୍ଷଟା ଯେନ୍ ନି ଅଛେ କେଁ, ଇଥି ବହୁତ ନିୟମ କାନୁନ୍ ଥିସି ଆର୍ ମାନବାର୍ କଥା। କେନ୍ଥିଲାଗି ବେଲେ ଆମର୍ ପିତୃପିତାମାନଙ୍କୁ ନିକେ ସବୁବେଲେ ଖୁସ୍ ରଖବାର୍ କଥା। ତ ଯାହା ବି ମାନେ ପିତୃଦୋଷ୍ ଯେନ୍ ଲାଗ୍ସି, ହେଟା ଗୁଟେ ବହୁତ ବଡ଼୍ ଦୋଷ୍ ଏ। ଆର୍ ଇ ଦୋଷ୍କେ ହରଣ କରବାର୍ ଲାଗି, ଦୋଷ୍କେ ମାନେ ଖତମ୍ କରବାର୍ ଲାଗି ନିକେ ଇ ପିତୃପକ୍ଷଟା ଟିକେ ମାନବାର୍ କଥା ଯେନ୍ 15 ଦିନ ଅଛେ। ମାନେ ବୁଧ ମାସ୍ ଯେନ୍, ଭାଦ୍ରବ ମାସ୍ ଆମର୍ ଯେନ୍ ଲାଷ୍ଟ ଯେନ୍ ଦିନ ହେସି, ତାର୍ ପ୍ରତିପଦା ତାର୍ ଆର ଦିନ ହେସି, ମାନେ ସେଦିନ ଦଶହରା ଯେନ୍ ଢୁକସି ନିକେ, ସେ ଦିନୁ 15 ଦିନ ତକ୍, ମାନେ ଅମାବାସ୍ୟା ତକ୍, ଯେନ୍ ଦିନ ମହାଳୟା ପୂଜା ହେସି, ସେ ଦିନ ତକ୍ ନିକେ ଆମର୍ ପିତୃପକ୍ଷ ଚଲସି। ତ ସେତ୍କି ଦିନ ଭିତରେ ବହୁତ ନିୟମ କାନୁନ୍ ମାନବାକେ ପଡ଼ସି, ଯେନ୍ମାନେ ମାନସନ୍। ଆର୍ ଯେନ୍ମାନେ ନି ମାନଲେ ତ କିଛି ନାଇଁ। ଆର୍ ଯେନ୍ମାନେ ମାନବାର୍ ଏଇଟା ବହୁତ ଭଲ୍ ଏ, ଇ ପିତୃପକ୍ଷଟା। ଆରୁ ଆମେ ଆମର ପିତୃପୁରୁଷକେ ଖୁସ୍ କରବାର୍ ଲାଗି ନିକେ ଇ 15 ଦିନ ଭିତରେ ଯାହା ବି ଦାନ ତର୍ପଣ ଯାହା ବି କର୍ମା ନିକେ ସେମାନେ ପାଏସନ୍। ତ ସେଥିର୍ଲାଗି ଇ ଦିନ ମାନଙ୍କୁ ବହୁତ ନିୟମ କାନୁନ୍ ଥିସି। ତ ସେଟା ଆସୁନ୍ ଟିକେ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରମି, ଆପଣମାନେ ଜାନବେ ବେଲେ କରବେ ସେ ଜିନିଷ୍ ମାନେ। ଆଉ ବହୁତ ଭଲ୍ ଇ ପକ୍ରେ ନିକେ ବହୁତ ଭଲ୍। ଇ 15 ଦିନ ଭିତରେ ହିଁ ସେମାନେ ଯାହା ଆପଣମାନେ ଦେବେ, ଯାହା କରବେ ନିକେ ସବୁ ପାଏସନ୍। ଆର୍ ସେମାନେ ସବୁବେଲେ ନିକେ ଆମର୍ ପାଖେ ପାଖେ ନିକେ ସବୁବେଲେ ଇ 15 ଦିନ ଏଖା ନିକେ ସେମାନେ ଆମର୍ ଆଏସନ୍। ଆରୁ ଆମର୍ ଘରକେ ଯେନ୍ ନି ଆଏସନ୍ କେଁ, ଆମର୍ ଘରକେ ଯେନ୍ ଆଏସନ୍, ସେମାନେ ଆମର୍ ଘର୍ ଭିତରକେ ଢୁକି ନି ପାରନ୍ ବେଲେ ହେନ୍ତା ଶାସ୍ତ୍ର ଜ୍ଞାନରେ ଅଛେ। ଆମର୍ ଘରକେ ଢୁକି ନି ପାରନ୍ ହେଲେ ଯେନ୍ ଆମେ ଆମର୍ ଯେନ୍ ଉଛନା ତଲ୍ ନି ବଲସନ୍ କେଁ, ଉଛନା ତଲ୍ ଯେନ୍ ଆମର୍ ଛାତର ପାଏନ୍ ପୁନି ପଡ଼୍ସି ବେଲେ ଆମର୍ ଘରର୍ ମେନ୍ ଗେଟ୍ରୁ ଯେନ୍ 2 ହାତ୍ ନି ଥିସି କେଁ, 2 ହାତ୍ ମାପିକି ଜାନବେ ବେଲେ ନିକେଁ, ସେଟା ହଉଛେ ଆମର୍ ମାନେ ଯେନ୍ ଉଛନା ତଲ୍ ବଲସନ୍, ସେନ ପରେ ସେମାନେ ରହେସନ୍ ବେଲେ ଶାସ୍ତ୍ରରେ ଅଛେ, ସେନ ରହେସନ୍। ଆର୍ ଘରକେ ସେମାନେ ନି ପ୍ରବେଶ କରନ୍। ଆଉ ନି ପ୍ରବେଶ କରନ୍, ଆରୁ ନିକେଁ ସେମାନଙ୍କର୍ ଉପରେ ଯଦି ଟିକେ ବି ମହାପ୍ରଭୁ ଭଗବାନ୍ ନିକେଁ ଆମକୁ ମାଫ୍ କରିଦେବେ ଆମେ ଭୁଲ୍ କଲେ, କିନ୍ତୁ ପିତୃ ଆମର୍ ଯେନ୍ ଅଛନ୍ ନିକେଁ, ସେମାନେ ବହୁତ କୋପ୍ କରସନ୍। ତ ସେମାନଙ୍କୁ କେନ୍ତା ଖୁସ୍ କରବା ଲାଗି ନିକେଁ, ଆର୍ ଯେନ୍ମାନଙ୍କୁ ପିତୃଦୋଷ୍ ଲାଗିଥିସି, ଇ 15 ଦିନ ଭିତରେ ଯେବେ ବି ନିକେଁ ଆପଣମାନେ ଶ୍ରାଦ୍ଧ କରିପାରିବେ, ମାନେ ବ୍ରାହ୍ମଣକେ ଯାହା ବି ସେମାନେ ଖାଏସନ୍ ପିଇସନ୍, ତାଙ୍କର୍ ଯାହା ବି ପସନ୍ଦ ଥିସି, ଥିଲା, ତାର୍ ମାନେ ସେମାନେ ତ ମରି ସାରିଲେନ। ତ ସେଥିର୍ଲାଗି ସେମାନେ ଆମର୍ ପିତୃପୁରୁଷ ହେଲେ, ସେମାନେ ଆମର୍ ପୂର୍ବଜ ହେଲେ। ତ ସେଥିର୍ଲାଗି ମରି ସାରିଲେନ ସେମାନଙ୍କୁ, ତ ସେମାନଙ୍କୁ ଯାହା ଯାହା ଚାହୁଁଥିଲେ, ଯାହା ଯାହା ଖାଉଥିଲେ, ସେ ସବୁ ଟିକେ ଟିକେ ନିକେଁ ଆପଣ ଯଦି ମାନେ ବ୍ରାହ୍ମଣକେ ଦାନ କରବେ, ତ ସେମାନେ ପାଏସନ୍ ବୋଲିକରି କହେସନ୍। ଆର୍ ବାକି ଟାଇମ୍କେ ସେମାନେ ସବୁ ଜିନିଷ୍ ନେଇ ପାଉନ୍। ତ ସେଥିର୍ଲାଗି ଇ ପିତୃ ପକ୍ଷରେ ନିକେଁ ଇ ସବୁ ଜିନିଷ୍ ଦାନ କରବାକେ ପଡ଼୍ସି। ତ ବହୁତ ହି ନିୟମ କାନୁନ୍ ଅଛେ, ଆସୁନ୍ ମୁଇଁ ଆପଣଙ୍କର ସାଙ୍ଗେ ଟିକେ ସେୟାର କରମି। ଆଉ ଚାଲୁନ୍ ଫେର୍ ଆଜିର ଭିଡ଼ିଓଟା ଷ୍ଟାର୍ଟ କର୍ମା। ଯଦି ଭଲ୍ ଲାଗ୍ବା ବୋଲେ ନିକେଁ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବେ। ଆର୍ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ନିକେଁ ସେମାନେ ଟିକେ ସବସ୍କ୍ରାଇବ୍ କରବେ, ଆର୍ ମୋର୍ ଭିଡ଼ିଓକେ ଟିକେ ଆପଣଙ୍କର ଫ୍ୟାମିଲି ଆର୍ ଫ୍ରେଣ୍ଡ ମାନଙ୍କର ନିକେ ଟିକେ ସେୟାର କରିଥିବେ, ଯେ ନିକେ ମତେ ଟିକେ ଭଲ୍ ଲାଗ୍ବା, ମତେ ଟିକେ ସପୋର୍ଟ କରୁନ୍। ଆଉ ତ ଆସୁନ୍ ଫେର୍ କାଣା କାଣା ବତଉଛେଁ ଯେ ଆପଣମାନେ ବିନା ସ୍କିପ୍ କରି ମୋର୍ ଭିଡ଼ିଓଟା ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, ଚାଲୁନ୍ ଫେର୍ ଇହାନି ବାଲ୍ ଟିକେ ସୁଖାମା। ଆର୍ ମୁଡ଼୍ ଧୁଇ ଦେଇଛେଁ ମୁଇଁ, ବେଲେ ଉଦା ବେଶୀ ବେଲ୍ ରହେଲେ ନିକେ ମତେ ଟିକେ ଥଣ୍ଡା ହେଇଯାଏସି, ତ ସେଥିର୍ ଲାଗି ମୁଇଁ ନିକେ ବହୁତ ଜଲ୍ଦି ସୁଖାବାକେ ଇଟା ମୁଇଁ ମସିନ୍ ୟୁଜ୍ କରିଦଉଛେଁ। ତ ଚାଲୁନ୍ ଫେର୍ ମୁଇଁ ବାଲ୍ ସୁଖେଇ ସୁଖେଇ ଆପଣଙ୍କର ସାଙ୍ଗେ ମୋର୍ ଭିଡ଼ିଓଟା ସେୟାର କରୁଛେଁ। ମୁଇଁ ଯେନ୍ ଜାଣା କହୁଛେଁ ଆପଣମାନେ ନିକେ ନିଶ୍ଚୟ ଧ୍ୟାନ ଦେଇକି ଟିକେ ଶୁନବେ ଆର୍ ନିକେ କରବାକେ ଟିକେ ଚେଷ୍ଟା କରବେ। କାଏଁଥିଲାଗି ଗୋଟେ ପିତୃପକ୍ଷ ଗୁଟେ ଏନ୍ତା ପକ୍ଷ ଯେ ନିକେ ଇ 15 ଦିନ ଭିତରେ ଆପଣମାନେ ଯଦି ଆପଣମାନଙ୍କର ପିତୃପିତାକେ ଖୁସ୍ କରବାକେ ଚାହୁଁଛନ୍ ବୋଇଲେ ଏଥି ସବୁ କରିପାରବେ। ନିୟମ କାନୁନରେ ଟିକେ ରହେବେ। ତାପରେ ତାକର ଯେନ୍ ଯେନ୍ ଜିନିଷ୍ ମାନେ ଖୁସ୍ ହେସନ୍ ନିକେ, ସେ ଜିନିଷ୍ ମାନେ ଟିକେ ଦାନ କରବେ ବ୍ରାହ୍ମଣକେ, ଆଉ ବ୍ରାହ୍ମଣ ଟିକେ ଖୁଆବେ, ତ ନିକେ ପିତୃପିତା ଖୁସ୍ ହେସନ୍। ସେମାନେ ଇ ପିତୃପକ୍ଷରେ ହିଁ ନିକେ ଯାହା ବି ଆପଣ କରବେ ସେଟା ପାଏସନ୍। ତ ସେଥିର୍ଲାଗି 15 ଦିନ ଭିତରେ ନିକେ ଆପଣମାନେ ଯାହା ବି ଦାନ କରବେ କି ଯାହା ବି ନିୟମ କାନୁନରେ ରହେବେ, ସେମାନେ ଖୁସ୍ ହେସନ୍। ଆପଣଙ୍କୁ ବୋଇଲେ ଆମକୁ ସମସ୍ତଙ୍କୁ ଆଶୀର୍ବାଦ କରସନ୍ ଆମର୍ ପିତୃପିତା। ତ ଆମର୍ ବି ଭଲ୍ ଗତି ହେସି, ତ ସେନ୍ତା ଆମର୍ ବି ଉନ୍ନତି ହେସି। ଆଉ ତ ସେଥିର୍ଲାଗି ନିକେ ଫାର୍ଷ୍ଟ ତ ଦେଖୁନ୍, ଯେନ୍ ଦିନ ବି ମୁଇଁ ତ କହେଲି ଆପଣମାନଙ୍କୁ ଯେ ମାନେ ଯେନ୍ ଦିନେ ବି ମାନେ ଦଶହରା ମାସ୍ ଢୁକସି, ଯେନ୍ ପ୍ରତିପଦା ହେସି, ଭାଦ୍ରବ ମାସ୍ର ଲାଷ୍ଟ ଯାଏସି, ଆର୍ ଯେନ୍ ଦଶହରା ତାରା ଦିନ ହେସି, ପ୍ରତିପଦା ହେସି, ସେତେ ଦିନୁ ନିକେ ଅମାବାସ୍ୟା ଦିନ ତକ୍, ମାନେ ମହାଳୟା ପୂଜା ଯେନ୍ ଅମାବାସ୍ୟା ଦିନ ହେସି, ସେତ୍କି ଦିନ ତକ୍ ପିତୃପକ୍ଷଟା ପଡ଼୍ସି। ତ ସେତ୍କି ଦିନ ଭିତରେ ନିକେ ଯାହା ବି କରବେ ଆପଣମାନେ ପିତୃପିତାର୍ ଲାଗି, ସେଟା ସେମାନେ ପାଏସନ୍ ବୋଲିକରି ଶାସ୍ତ୍ରରେ ଅଛେ। ତ ସେଥିର୍ ଲାଗି ନିକେ ଇ 15 ଦିନ ଭିତରେ କାଣା କରବେ, ଯେନ୍ ସନ୍ଧ୍ୟା ଟାଇମ୍କେ ନିକେ ଆମେ ଯେନ୍ ସନ୍ଧ୍ୟା ଦେସୁଁ ଘରେ, ସେ ଟାଇମ୍ରେ କାଣା କରବେ, ଦକ୍ଷିଣ ଦିଗେ ଗୁଟେ ଦୀପଟେ ଜାଲବେ ସବୁଦିନ, 15 ଦିନ ତକ୍ ଦୀପଟେ ଜାଲବେ। ବେଲେ ଆପଣମାନେ ଯେତେ ଦିନ ତକ୍ ମାନେ ଦାନ ଧରମ କରବେ, ସେତେ ଦିନ ତକ୍ ନିକେ ଯେନ୍ ତିଥିରେ ମରିଥିସନ୍, ସେ ତିଥିରେ ହିଁ ମାନେ ଦାନ ତର୍ପଣ କରସନ୍ ବୋଲି କୁହାଯାଏସି। ତ ସେ ଯେନ୍ ଦିନେ ବି ଆପଣ ମାନେ କରବେ 15 ଦିନ ଭିତରେ, ସେମାନେ ପାଏସନ୍। ତ ଯେନ୍ ଦିନେ ବି କରବେ, ସେ ଦିନ ତକ୍ ନିକେ ଦୀପଟେ ଦକ୍ଷିଣ ମୁହାଁ କରିକି ଗୁଟେ ଦୀପଟେ ଜାଲବେ। କାଏଁଥିଲାଗି ବୋଇଲେ ପିତୃପିତା ମାନଙ୍କର୍ ଲାଗି, ଯେନ୍ ମାନେ ମରି ଯାଇଥିସନ୍, ସେମାନଙ୍କର୍ ଲାଗି ନିକେ ଦକ୍ଷିଣ ଦିଗରେ ଦୀପ ଜଲା ଯାଏସି। ଆର୍ ମହାପ୍ରଭୁ ଭଗବାନ ଲାଗି ମାନେ ପୂର୍ବ ପଶ୍ଚିମ ଜଲା ଯାଏସି। ତ ସେଥିର୍ଲାଗି ପ୍ରତିଦିନ ସନ୍ଧ୍ୟାରେ ମହାପ୍ରଭୁ, ସରି, ସନ୍ଧ୍ୟା ଦେଲା ବେଲେ ଦୀପଟେ ଦକ୍ଷିଣ ଦିଗ ଆଡ଼େ ଜାଲବେ ପିତୃପିତାର୍ ଲାଗି। ତ ସେମାନେ ତାକର୍ ଆଗମନ ଲାଗି ତାର୍ ମାନେ। ତ ତାପରେ ନିକେ ଟିକେ ନିୟମ କାନୁନରେ ରହେବେ ବେଲେ ନିକେ ନଖ୍ ନୁଖା ବାଲ୍ ବୁଲି ଏନ୍ତା ନି କାଟସନ୍ କେଁ, ଟିକେ ନି କାଟବେ। ମାନେ ଯେନ୍ ମାନେ କରବେ, ସେମାନେ ଯାର୍ ହାତେ ମାନେ କରାଯାଏସି, ସେମାନେ ଟିକେ ନିୟମ କାନୁନରେ ରହେବେ। ଆର୍ ମାନବେ ବେଲେ ତ ମାଛ ମାଂସ ବି ନି ଖାଇବାର୍ କଥା, ଜାନିଛନ୍ କି ନି? ଯେନ୍ତା କି ଆମର୍ ମରିଗଲେ ଆମେ ମାନସୁଁ ନିକେ, ହେନ୍ତା ମାନବାର୍ କଥା। କିନ୍ତୁ ପୂଜା ପାଠ୍ ଇ ତିଥିରେ କରାଯାଏସି, ପୂଜା ପାଠ୍ରେ କିଛି ବି ମାନେ ବିଘ୍ନ ନିନ, ପୂଜା ପାଠ୍ ତ କରାଯାଏସି, କିନ୍ତୁ ବାକି ଜିନିଷ୍ରେ ଟିକେ ଧ୍ୟାନ ଦେବାକେ ପଡ଼୍ସି, ମାନବାକେ ପଡ଼୍ସି। ତ ସେମାନେ କାଣା ହେସି କି ଯେନ୍ତା କି ମୁଇଁ କହେଲି, ସେମାନେ ଆମର୍ ମାନେ ଉଷିନା ତଲେ ରହେସନ୍ ଇ 15 ଦିନ୍। ଆରୁ ଯେନ୍ ନିଜର୍ ଘର୍ ଯେନ୍ ଥିସି ନିକେ, ସେମାନେ ସେନ୍କେ ହିଁ ଆଏସନ୍। ତ ପିତୃ ପକ୍ଷରେ ଦାନ୍ ତର୍ପଣ ଯେନ୍ କରସନ୍, ନିଜର୍ ଘରେ ହିଁ କରବାର୍ କଥା। ଆର୍ ତାପରେ ଲୋକ୍ ତ ନିକେ ପିତୃକେ ଖୁସ୍ କରବାର୍ ଲାଗି ବଡ଼୍ ବଡ଼୍ ତୀର୍ଥ ଜାଗାମାନକୁ ବି ଯାଇକରି କରୁଛନ୍। ତ ହେନ୍ତା ବି କରବାର୍ କଥା। ତ ଯେନ୍ ଆମେ ଭଡ଼ା ଘର୍ମାନକୁ ରହେସୁଁ, ସେ ଜାଗାମାନକୁ ଟିକେ ଯାଇକରି ନେଇ ସେ, ମାନେ ଆମର୍ ପିତୃପିତା ନି ପସନ୍ଦ କରନ୍ ବୋଲିକରି ଶାସ୍ତ୍ରରେ ଅଛେ। ତ ନିକେ ନିଜର୍ ଘରେ ହିଁ ସବୁ କରବାର୍ କଥା। ଆର୍ ଇ 15 ଦିନରେ ହିଁ ସେମାନେ ଯାହା ବି କରବେ ପାଏସନ୍। ତ ହେନ୍ତା କରବାର୍ କଥା। ଆର୍ ନିକେ ନିୟମ କାନୁନ୍ କହେମା ବେଲେ ନିକେ ବହୁତ୍ ଅଛେ, ତ ସବୁ କିଛି ମାନି ନି ହୁଏ। ତ ଦେଖୁନ୍, ଯେନ୍ ଦିନେ ବି ଚାଉଲ୍ ଆମର୍ ବ୍ରାହ୍ମಣ್କେ ଦାନ୍ ତର୍ପଣ କରାଯାଏସି ନିକେ, ସେଦିନେ ମାନେ ବ୍ରାହ୍ମଣ ଖୁଆଯାଏସି। ତାପରେ ନିକେ ବାରିଆଡ଼େ ପୂଜାଟେ ଦେବେ, ଆଉ ଯେନ୍ ପ୍ରସାଦ୍ କରିଥିବେ, ଆମର୍ ଜାଉ ପିଠା ଯାହା ବି କରାଯାଏସି, ସେଟା ଦେବେ। କୁଆ ଆର୍ କୁକୁର୍ ଖାଏଲେ ନିକେ ବହୁତ୍ ଭଲ୍ ସେଦିନ, ସେଟା ବି ପିତୃପିତା ପାଏସନ୍ ବୋଲିକରି କୁହାଯାଏସି। ଆର୍ ଯେନ୍ତା କି ପିଣ୍ଡଦାନ୍ କରାଯାଏସି, ହେନ୍ତା ବି ପୂଜା କରାଯାଏସି ତୀର୍ଥ ଜାଗାମାନକୁ ଯାଇକରି। ତ ସମସ୍ତେ ହେନ୍ତା ନି କରନ୍, ଖାଲି ବ୍ରାହ୍ମಣ್କେ ଡାକିକରି ଘରେ ଟିକେ ପୂଜା କରିକରି ଯାହା ଯାହା ସେମାନେ ପାଏବାର୍ କଥା ନିକେ, ସେଟା ଖାଲି ଦାନ୍ ତର୍ପଣ କରସନ୍, ହେନ୍ତା କଲେ ବି ହେସି। ତ ବହୁତ୍ କିଛି ନିୟମ କାନୁନ୍ ଅଛେ। ତ ନେକ୍ସଟ ଭିଡ଼ିଓରେ ମୁଇଁ ନିକେ ଆପଣଙ୍କର୍ ସାଙ୍ଗେ ଆଉ ବି ପିତୃପକ୍ଷ ବାବଦରେ ସେୟାର କରମି। ତ ଆଜିର୍ ଲାଗି ଭିଡ଼ିଓଟା ଲମ୍ବା ହେଇଯିବା, ସେଥିର୍ଲାଗି ଆଜିର୍ ଲାଗି ଏତ୍କି ରହୁଛେ ମୁଇଁ।